ନିଜର କାମ ନିଜେ କରବାର କଥା ପିଲା। ମୋର ମାଇ ଘରେ କେନ୍ ଆଡ଼େ ଗଲେ? ବାବୁରେ। ହରି ହେ ଦୁତି କାମ କରୁ ଶୁଣିଆ ଜୁଟ, ବାବା ରେ ସୋନ ଆରତା। ହରି ହେ ଦୁତି କାମ କରୁ ଶୁଣିଆ ଜୁଟ, ବାବା ରେ ସୋନ ଆରତା। ଆରେ କଳଙ୍କ ଦେଇ ଉଠିଲେ ମୋହନ। ଆରେ ଦୁଆରେ ପ୍ରବେଶ। ଆଗୋ ରାଧା ମାଇ, ମୁଇଁ ତୁମର ନିଜର, ପୁରା ନିଜର ତୁମର ଭଞ୍ଜା ଆଜ୍ଞା ସଜନୀ। ତୁମେ ଜଲଦି କରି କବାଟ ଟିକେ ଖୋଲ। ବାବୁରେ, ମୋର ମାଇ ଘରକେ ଉଠା ପିଲା। ଉଠା, ଉଠା। ଅଗୋ, ଚିନି ନିନି। କବାଟ ନାଇଁ ଖୋଲବାର ପିଲା। କାଁ କରବୁ, ଭିତରେ କାଲି ଚିକେନକୁ ଖଟାକୁ ବହିଲ ଖାଇ କରି ତାର ଗୋଡ଼ଗାଡ଼ ଚୁଡ଼ି। ବାବୁରେ, ମୋର ମାଇ ଘରେ ଶୁଇଛନ୍ ପିଲା। ଓଏ, ତାକୁ ଉଠାବାକେ ପଡବା ରେ। ଉଠାବାକେ ପଡବା। ଉଠା। ବାବୁ, ଗୀତ ଫରମାସ ହେଇଛେ। କେନ୍ ଗୀତ ପିଲା? ଯେନ୍ଟା ଭାଇରାଲ ହେଇଛେ। ଆଚ୍ଛା, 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 ଆଚ୍ଛା। ଯେନ୍ଟା ଗୁରୁ ବିପିନ ଜାଲକର ଗୀତ ବାବୁ। ହୋଏ, ହୋଏ। ଆଁ? ହୋଏ। ବାବୁ, ଯିମା? ଆଗକେ ଯିମା। ଇ ଧନକେ ମୋର୍ କେ କାଣା କଲା? ସୁନାକେ ମୋର୍ କେ କାଣା କଲା? ଏ ମୋର୍ ଗୁଟା ଦରପଣ କେ ଭାଙ୍ଗି ଦେଲା ରେ। ବାବୁରେ, ଆଜି ମୋର୍ ଗୁଟା ଦର୍ପଣ ଫଟା ହେଇଯାଇଛେ ରେ ପିଲା। କେନ୍ତା? ଆଁ? ଏ ମୋର୍ ଗୁଟା ଦର୍ପଣ କେ ଭାଙ୍ଗି ଦେଲା। ଆଜି ମୋର୍ ଗୁଟା ଦର୍ପଣ କେ ଭାଙ୍ଗି ଦେଲା। ଧନକେ ମୋର୍ କେ କାଣା କଲା, କେ କାଣା କଲା ରେ। ବାବୁ, କାଣା ହେଇଛେ ଜାଣିଛୁ? କହ, କହ। ଆଗୋ କରିଥିଲି କେଡ଼େ ମୁଇଁ ହେଜା। ଛିଡ଼ି ଗଲୁ ମୋର୍ ଛାତିର୍ କଲଜା ରେ, ଛିଡ଼ି ଗଲୁ ମୋର୍ ଛାତିର୍ କଲଜା। ବାବୁରେ, ମତେ ଆର୍ ବିଲକୁଲ ଭଲ୍ ନାଇଁ ଲାଗବାର୍ ପିଲା। ଆରେ ଭଲ୍ ନାଇଁ ଲାଗବାର୍ ରେ ପିଲା। ବାବୁ, ଆଗୋ କରିଥିଲି କେଡ଼େ ମୁଇଁ ହେଜା। ଛିଡ଼ି ଗଲୁ ମୋର୍ ଛାତିର୍ କଲଜା ରେ, ଛିଡ଼ି ଗଲୁ ମୋର୍ ଛାତିର୍ କଲଜା। ନିଜର କଲଜା ଯଦି ଛିଡ଼ଲା, ବଚବାଟା ମହାନ ମୁସ୍କିଲ। ଆରେ ବଞ୍ଚି ନାଇଁ ପାରେ ରେ ପିଲା। ଆରେ ଭାଙ୍ଗି ଦେଲ ଘର ଭାବର ବନ୍ଧନ। ଭାଙ୍ଗି ଦେଲ ଭାବର ବନ୍ଧନ ରେ, ଭାବର ବନ୍ଧନ। ବାବୁ, ଇଟା ଦୈବ ବିଧାତା ଭଗାରି ଦେଲା। ଇଟା ଦୈବ ବିଧାତା ଭଗାରି ଦେଲା। ଧନକେ ମୋର୍ କେ କାଣା କଲା, ଅଚିନ୍ତା ଶୁଇଛନ୍ ବାବୁ। ହଏ, ହଏ। କାଣା ହେଇଛେ ଜାଣିଛୁ? କାଁ ହେଇଛେ? ଆଗୋ ଭଲ ପାଇ ତୁଇ ଭୁଲି ଗଲ, ଭଲ ପାଇ ତୁଇ ଭୁଲି ଗଲ, ଛାତିନେ ମୋର୍ ନିଆଁ ଲଗାଲୁ ରେ, ଛାତିନେ ମୋର୍ ନିଆଁ ଲଗାଲୁ। ବାବୁରେ, ଇ ଦିଲ୍ ଭିତରେ ଯେନ୍ ନିଆଁ ଲାଗିଥିସି ପିଲା, କେହି ଦେଖି ନାଇଁ ପାରନ୍ ରେ ପିଲା। ହାଁ? ଆଗୋ ଭଲ ପାଇ ତୁଇ ଭୁଲି ଗଲ, ଛାତିନେ ମୋର୍ ନିଆଁ ଲଗାଲୁ ରେ, ଯେନ୍ଟାକେ ମୋର୍ ଫିରେ ଦେଲୁ। ଭାଙ୍ଗି ଦେଲ ଧନ ମୋର୍ ଭାବର ବନ୍ଧନ। ଭାଙ୍ଗି ଦେଲ ଧନ ମୋର୍ ଭାବର ବନ୍ଧନ ରେ, ଭାବର ବନ୍ଧନ। ଏଇଟା ଦୈବ ବିଧାତା କେନ୍ ବଦଲି ଦେଲା। ଏଇଟା ଦୈବ ବିଧାତା କେନ୍ ବଦଲି ଦେଲା। ଧନକେ ମୋହକେ କେନ୍ କଲା, ଯେ କାଁ କଲା ରେ। ବାବୁରେ, ମୁଇଁ କେତେ ଭାବ ବିଶ୍ୱାସରେ ମୋର୍ ମାମୁଁ ଘରକେ ଆଇଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ମୋର୍ ମାଇଁ ଘରେ ଟାଟ୍ ବୁଡ଼ି କରି ଅଚିନ୍ତା ଶୁଇଛନ୍। ଅଚିନ୍ତା ଶୁଇଛନ୍ ରେ ପିଲା। ହଏ, ହଏ। ହେଁ? କାହାର ଭାଗ୍ୟେ ଖିରି ପୁରୀ ଆର୍ କାହାର ଭାଗ୍ୟେ ଶୁଖା ମୁଢ଼ି। ଆଗୋ କରିଥିଲି କେଡ଼େ ମୁଇଁ ଭାବ। ଭାଙ୍ଗିଦେଲା ଆଜି ଘର, ଭାଙ୍ଗିଦେଲା ଆଜି ଘର। ବାବୁରେ, ମୋର୍ ଭାବର ବନ୍ଧନକେ ଭାବି କରି ହଏ, ହଏ। ମୋର୍ ମାଇଁ ଘରେ ଅଚିନ୍ତା ଶୁଇଛନ୍ ରେ ବାବୁ।